ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଘରରୁ ଏକା ସୁଟ୍ କରୁଛେ ଆଜି ଦେଖ। ବାହାରମୁ ଆମେ ଆଜି, ଜଙ୍ଗଲ ଆଡ଼େ ଟିକେ ଯିମା। ବୁଲାବୁଲି କରି ଟିକେ, ବହୁତ ଦିନ ପରେ ଜଙ୍ଗଲକେ ବି ନେଇ ଗଲା। ଆପଣମାନକେ ସବକେ ଦେଖାମି, ଭିଡିଓରେ ବନି ରହ। ସକାଲର 8 ବାଜିଛେ, ଆମର୍ ନନି ବାହାରଲେ ସ୍କୁଲ, ତାଙ୍କର ଅଟୋ ବି ପହଞ୍ଚି ଥିଲା ସେ ପାଖେ। ବସି ପଡ଼ଲେ ପରେ ମୁଇଁ ପଲେଇ ଆସିଲି କେନାଲ ଆଡ଼େ। ଆପଣମାନକେ ଟିକେ ଦେଖଉଛେ ଭ୍ୟୁ ବି, ଜଙ୍ଗଲର ଭ୍ୟୁ ବି କେତେ ସୁନ୍ଦର ହେଇଛେ, କେନାଲର ଭ୍ୟୁ ଟିକେ ଦେଖଉଛେ। ପରେ ପହଞ୍ଚି ଗଲୁ, ଆର୍ ଟିକେ ଆଗକେ ଗଲେ ଆମର୍ ଗାଁକେ ଟିକେ ଦେଖେଇ ଦେସି ବୋଲି। ଆମର୍ ଛୋଟ ବେଲେ ପଢ଼ଲା ସ୍କୁଲ ମନେ ପଡୁଛେ। ଇନ ପଢ଼ିକିନା 1 ବଜା ବଜିକେ ଆମେ ଇ ବନ୍ଧନେ ଏକା ଗାଧି ଗୁଧା ଆସିଥିଲୁ। ଏବେ ତ ଜଙ୍ଗଲ ମାନେ ବି ହେଇଗଲା ନା, ପଦ୍ମ ଫୁଲ ହେଇଗଲା ନା, ଅସୁନ୍ଦର ଟିକେ ଲାଗୁଛେ। କେତେ ସୁନ୍ଦର ଲାଗୁଛେ ଭ୍ୟୁ ଦେଖ, ଆପଣମାନେ ଦେଖ। ଟଗର ଫୁଲ ଅଛେ ଇନ ଫରେଷ୍ଟର କ୍ୱାର୍ଟରରେ, କେତେ ସୁନ୍ଦର ଲାଗୁଛେ। ପରେ ଇନ ଟିକେ ଆମର୍ ଜଙ୍ଗଲ ଟିକେ ଦେଖେଇ ଦେସି, ତଲୁ ଟିକେ ଭଲ୍ ଦିଶବା ବୋଲି। ତାପରେ ଆଗକେ ଟିକେ ଯିବାକେ ଆମର ହନୁକେ ଟିକେ ଦେଖିଲି। ଗୁଡ଼ା ହନୁ ଭାଗି ଆସଲା ନା। ଆମ ଗାଁର ଲୋକ୍ ଇଟା ବାମନି ଚୁଆଁ କହେସନ୍, ଆମର୍ ଦେବୀ ମାର୍ ଚୁଆଁ ଇନ। ଆଗର୍ ଲୋକ୍ ଗଲେ ଇନର୍ ପାଣି ଏକା ଆନି କରି ୟୁଜ୍ କରବାଟା। ଆର୍ ଏବେ ଯେତେ ବି ଖରା ଆସୁ, ଆମର୍ ନଲକୁଆଁ ବି ଉଠି ଯିବା, ବନ୍ଧ ବି ଉଠି ଯିବା, ଆମ ଗାଁରୁ ଇଟା କେତେ ଉପରେ ଅଛେ, ଇନର୍ ପାଣି ଟିକେ ବି ଅଟେନି, ଏକ ବୁନ୍ଦା ବି ନି କମେ। ଯେଡ଼େ ବଡ଼ ଖରା ଆସୁ, କମ୍ ସେ କମ୍ 2 ଫୁଟ ଏକା ହେବା, ତାର ଅଧିକ ନି। ଘାସ ଘୁସା ଜଙ୍ଗଲ ମାନେ ବି ଦେଖ ପଡ଼ିଛେ। ଆମ ଗାଁ ଲୋକ୍ ଏକା ଇନ ଲେମ୍ବୁ ଗଛ ରୁପିଛନ୍। ପରେ ଇନ ବାହାରଲୁ ଆଗକେ ଟିକେ ଆପଣମାନଙ୍କୁ ଭ୍ୟୁ ଦେଖାବାର୍ ଲାଗି, ଭଲ୍ ଲାଗ୍ବା ଆମର ଜଙ୍ଗଲ ବି। ଚାଲି ଗୋଟେ ଝରଣୁ ଠାନେ, କେତେ ସୁନ୍ଦର ଲାଗୁଛେ ତଲ ଆଡୁ ଦେଖଲେ ବେଲେ। ପାଣି ଆସୁଛେ ଥିପି ଥିପି କରି। ପୁରା 3-4 ବର୍ଷ ନେଇଗଲା ଯେନ୍ ଜାଗାକେ ଟିକେ ଦେଖି ଯିମା ଗଛ ଗୁଛା କେତେ ବଢ଼ିଛେ ବୋଲି। ଦେଖବାକେ ଇନ ଆସିକରି ଏତେ ଆନନ୍ଦ ଲାଗଲା, ଏତେ ଖୁସି ଲାଗଲା ଗଛ ଦେଖିକରି। ଭଲ୍ ଲାଗଲା ମକେ ଦେଖବାରୁ, ଏତେ ସୁନ୍ଦର ଲାଗୁଛେ ଆମ ଗାଁରେ। ଟିକେ ଗର୍ବ ଲାଗଲା, ଗଛ ବଢୁଛେ ଆମର୍ ଜଙ୍ଗଲରେ ବୋଲିକରି ମକେ ଟିକେ ଭଲ୍ ଲାଗଲା। ଚାଲନୁ ଇଟାକେ ଫେର୍ ଆରେ ଆପଣମାନକେ ଦେଖଉଛେ, କେତେ ସୁନ୍ଦର ଲାଗୁଛେ। ଦେଖୁନ୍ କେନ୍ତା ସୁନ୍ଦର ବଢିଛେ। ଏନୁ ଫେରି ଆସ୍ନୁ ପରେ ଜଙ୍ଗଲରୁ, ଏଟା ମୁଇଁ ଏକଲା ଲୋକ୍, ଭାଇ ତ ଆମର୍ ଭାଇ ସୁଟ୍ କରୁଥିଲେ। ପରେ କେନାଲେ ପହଞ୍ଚି କରି ଇଟା ଧୀରେ ଧୀରେ କରି ଇଟା ଆମେ ଆସୁଛୁ ଦୁଇ ଭାଇ ଆଗକେ। ଆପଣମାନକେ ଦେଖେଇ ଦେସି ବୋଇଲି, 6-7 ଫୁଟ ଖଣ୍ଡେ ଆମର୍ ଧାନ୍ ଏଇଟା, ଧାନ୍ ଖାଉଥିଲେ କାଣା। ପରେ ଇ ବ୍ରିଜରୁ ଏକା ଆମେ ପାର୍ ହେଇକିନା ଆଏସୁଁ। ପରେ ମନେ ପଡ଼ଲା ବ୍ରିଜର କଥା, କେନାଲର। ଯେତେବେଲେ ଆମେ ଛୋଟ୍ ଥିଲା ଇନ କୁଦା କୁଦି, ଡେଗା ଡୁଗି କରି ଗାଦା ଗୁଦି କରିଥିଲୁ। ଏବେ ଦେଖିଲେ ତ କେନାଲକେ ବି ଡର ଲାଗି ଯାଉଛେ। ଚାରିଆଡ଼େ କଂକ୍ରିଟ ଅଛେ, ଉପରେ ବି ଦେଖୁଛ କେତେ ସ୍ଲୋରେ ଚାଲୁଛେ, ଆଉ କେତେ ସୁନ୍ଦର ଭ୍ୟୁ ଲାଗୁଛେ। ଆପଣମାନେ ଟିକେ କହେବ ଏତି କେତେ ସୁନ୍ଦର ଲାଗୁଛେ ଇ ଜାଗାଟା।